ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓରେ ଦେଖୁନ୍, ଏଟା ଫାର୍ଷ୍ଟ ଆଇଡିଆଟା ଦେଖୁନ୍, ଗୁଟେ ଚୁଡ଼ିଟେ ନେଇଯାଇଛେଁ ଆଉ ଚୁଡ଼ିରେ ଆମେ କାଣା ରଖମା ଦେଖୁନ୍। ଏନ୍ତା ଆମର୍ ଓଢ଼ନୀମାନ୍, ଓଢ଼ଣୀମାନେ ଥିସି, ତ ସେଇ ଓଢ଼ଣୀମାନଙ୍କୁ ଆମେ ଏନ୍ତା କରି ଅର୍ଗାନାଇଜ୍ କରି ରଖମା। ତ ଗୁଟେ ଚୁଡ଼ିରେ ବହୁତ ସାରା ଓଢ଼ଣୀ ରହିଯିବା। ତ ଦେଖୁନ୍, କେନ୍ତା ହିସାବେ ରଖୁଛେଁ। ତ ଏନ୍ତା କରି ଆପଣମାନେ ରଖବେ ହେଲେ ଗୁଟେ ଜାଗାରେ ଭି ଓଢ଼ଣୀମାନଙ୍କୁ ରଖିପାରବେ ଆଉ ପାଇପାରବେ। ତ ଆମକୁ ଯେତେବେଲେ ଦରକାର ହେବା, ଆମେ ଏନ୍ତା ଗୁଟେ ଜାଗାରେ ପାଇପାରମା। ତ ଦେଖୁନ୍, ଇଟା ଆମେ ଏନ୍ତା ଓଢ଼ଣୀମାନଙ୍କୁ ଯେତେବେଲେ ହଠାତ୍ କି ଆମେ କେନ୍କେ ଯାଇଥିମା, ଆସ୍ଲେ ଭି ଆମେ ଏନ୍ତା ଗୁଟେ ଜାଗାରେ ରଖମା ହେଲେ ହଠାତ୍ ଆମେ ରଖିପାରମା, ଆଉ ନେମା ବେଲେ ଭି ଆମେ ନେଇପାରମା, ତ ସବୁଥିର୍ ସୁବିଧା ହେଇପାରସି। ତ ଦେଖୁନ୍, ଆପଣମାନେ ଯେନ୍ତାନେ ସୁବିଧା ହେବା ହେନ୍ତା ଜାଗାରେ ରଖବେ। ତ ଇଟା ଆପଣମାନଙ୍କୁ ଦେଖାବାର୍ ଲାଗି ମୁଇଁ ଏନ୍ତା ଟାଙ୍ଗି ଦେଇଛେଁ। ତ ଇଟା ଦେଖୁନ୍, ଆଲମିରାରେ ଭି ଆମେ ଏନ୍ତା ରଖିଦେମା, ତ ଇଜିଲି ଆମେ ପାଇପାରମା। ତ ଗୁଟେ ଚୁଡ଼ିରେ ଦେଖୁନ୍, ଢେର୍ ସାରା ଓଢ଼ଣୀ ରହିଗଲା। ନେକ୍ସଟ ଆଇଡିଆକେ ଯିମା। ଦେଖୁନ୍, ପେନସିଲଟା ଏନ୍ତା ଛୋଟ୍ ଥିବା ହେଲେ ଛୁଆମାନେ ପସନ୍ଦ ନି କରନ୍ କି ଆମେମାନେ ଭି ପସନ୍ଦ ନି କରୁ। ଏନ୍ତା ଧରିକରି କିଛି ଗୁଟେ ଲେଖବାର୍ ଲାଗି ହଉ କି ଡ୍ରଇଂ କରବାର୍ ଲାଗି, ତ ଏନ୍ତା ପେନ୍‌ର କ୍ୟାପ୍ ଗୁଟେ ନେଇଯିବେ ଆଉ ପେନ୍‌ର କ୍ୟାପ୍‌ରେ ଏନ୍ତା ଆମେ ଧର୍ମା ହେଲେ ଆମର୍ ପେନସିଲଟା ଭି ଟିକେ ବଡ଼୍ ସାଇଜ୍ ହେଇଯିବା। ତ ଆମର୍ ପେନସିଲଟା ଭି ବେକାର୍ ନି ହୁଏ ଆଉ ଆମର୍ କାମ୍ ଦେଇଦେବା। ଏନ୍ତା ଛୋଟ୍ ହେଇଗଲା କହିକରି ଆମେ ପେନସିଲମାନଙ୍କୁ ଫିକି ଦେସୁଁ। ତ ଏନ୍ତା ପେନ୍‌ର କ୍ୟାପ୍ ଗୁଟେ ଲଗେଇକରି ଆପଣମାନେ ଛୁଆମାନଙ୍କୁ ଦେବେ ହେଲେ ଛୁଆମାନେ ଭି ଲେଖିପାରବେ ଆଉ ଆମେମାନେ ଭି କିଛି ଲେଖମା ହେଲେ ଭି ଲେଖିପାରମା। ତ ଦେଖୁନ୍, ଏନ୍ତା କ୍ୟାପ୍‌ଟେ ଲଗେଇଦେଲେ କେତେ ବଢ଼ିଆ ହିସାବେ ଆମର୍ ଧରି ହଉଛେ। ତ ଆମର୍ ପେନସିଲଟା ବେକାର୍ ନି ହେଲା। ତାର୍ ପରେ ଦେଖୁନ୍, ନେକ୍ସଟ ଆଇଡିଆକେ ଯିମା। ତ ଇଟା ଦେଖୁନ୍, ପଲିଥିନ୍‌ଟେ ନେଇଯାଇଛେଁ ଆଉ ପଲିଥିନ୍‌ରେ ଆମେ ଏନ୍ତା ଅଏଲ୍ ଟିକେ ଦେଇଦେମା। ଯେନ୍ସି ଭି ଅଏଲ୍ ବ୍ୟବହାର୍ କରୁଥିବେ, ସେଟାକେ ଏନ୍ତା ପଲିଥିନ୍‌ରେ ଦେଇଦେବେ। ଆଉ ଦେଖୁନ୍, ଏନ୍ତା କରି ଆମେ ଚାମଚରେ ସବୁଆଡ଼େ ଟିକେ ଟିକେ ଲଗେଇଦେମା ପଲିଥିନ୍ ଭିତରେ। ଆଉ ଅଟା ନେଇଯିମା। ଆମେ ଯେନ୍ତା ହିସାବେ ରୁଟି ଖାଏସୁଁ, ବନାସୁଁ, ହେନ୍ତା ହିସାବେ ଆପଣମାନେ ଅଟା ନେଇଯିବେ, ଆପଣମାନେ ଯେତ୍କି ହିସାବେ ରୁଟି ଖାଉଥିବେ। ତ ଦେଖୁନ୍, ଏନ୍ତା ହିସାବେ ମୁଇଁ ଅଟାକେ ନେଇଗଲି। ଆଉ ଇଟାକେ ଆମେ କାଣା କର୍ମା, ପଲିଥିନ୍ ଭିତରେ ଦେଖୁନ୍, ଏନ୍ତା ପାଣି ଟିକେ ଦେଇଦେମା, ଯେନ୍ତା କି ଆମେ ନର୍ମାଲି ଅଟାକେ ଚକଟିସୁଁ ଆଉ ପାଣି ଦେସୁଁ, ହେନ୍ତା ହିସାବେ ଆପଣମାନେ ପାଣିକେ ନେଇଯିବେ। ଆଉ ଦେଖୁନ୍, ଏନ୍ତା ହିସାବେ ପାଣିକେ ଦେବେ। ତ ଇଟା କାଣା କି ଫ୍ରେଣ୍ଡମାନେ, ପଲିଥିନ୍‌ରେ ଏନ୍ତା କରବାର୍ ମାନେ, ଚିଟକିବାର୍ ମାନେ ଆଏ କି ଆମର୍ ମାନକର୍ ହାତ୍‌ଟା କେତେବେଲେ ଖଣ୍ଡିଆ ଖାବରା ହେଇଯାଇଥିବା କି କିଛି ଅସୁବିଧା ହେଇଯାଇଥିବା ହେଲେ ଆମେ ଡାଇରେକ୍ଟ ଅଟାକେ ଚକଟି ନି ପାରୁଁ। ତ ଏନ୍ତା ହିସାବେ ପଲିଥିନ୍‌ରେ ଆମେ ଚକଟିମା। ତ ଆପଣମାନେ ଭାବୁଥିବେ କି ଗ୍ଲୋଭ୍ ଲଗାଲେ ଭି ତ ଚିଟକି ପାର୍ମା। ତ ଗ୍ଲୋଭ୍‌ଟା ସମସ୍ତଙ୍କର୍ ପାଖେ ନି ଥାଏ, ଏନ୍ତା ପଲିଥିନ୍‌ଟା ସମସ୍ତଙ୍କର୍ ପାଖେ ଥିସି। ତ ଏନ୍ତା ପଲିଥିନ୍‌ରେ ଆମେ ଇଜିଲି ଏନ୍ତା ଚକଟି ପାର୍ମା। ତ ଆମର୍ ହାତେ ଭି ଲାଗେନି ଏନ୍ତା ହିସାବେ ଆମେ ଚକଟିମା ବେଲେ, ଆଉ କାହାକେ ସାହାଯ୍ୟ ମାଗି ଭି ନି ପଡ଼େ, ଆମେ ନିଜର୍ କାମ୍ ନିଜେ କରିପାର୍ମା। ତ ଏନ୍ତା ଟିକେ ଟିକେ ଆଇଡିଆ ଲଗାମା ହେଲେ ଆମର୍ କାମ୍ ମାନେ ଆମେ ନିଜେ ଆସାନରେ ଆମେ କରିପାର୍ମା। ତ ଦେଖୁନ୍, ଏନ୍ତା ଚକଟି ଦେବେ, ଆଉ ଯେନ୍ତା ହାତେ କା ଆମେ ନର୍ମାଲ୍ ଚକଟିସୁଁ, ହେନ୍ତା ହିଁ ଚକଟି ଦେବେ। ଆଉ ପଲିଥିନ୍‌ରେ ଏତେ ବଢ଼ିଆ ଚକଟି ହେସି ଯେ ଆମର୍ ହାତ୍ଟା ବି ମଇଲା ନି ହଏ। ଦେଖୁନ୍, ଏନ୍ତା ହିସାବେ ମୁଇଁ ଏନ୍ତା ଭଲ୍ସେ ଚକଟି ଦଉଛେଁ। ଦେଖୁନ୍, ଏନ୍ତା ଭଲ୍ସେ ଚକଟି ଦେବେ। ଦେଖୁନ୍ ଫ୍ରେଣ୍ଡମାନେ, ଇଟା ଚକଟା ସରିଗଲା। ତ ଇଟା ମୁଇଁ ଥାଲି ଗୁଟେ ନେଇଯିବି ଆଉ ଥାଲିରେ ଏଟାକେ ରଖିଦେମା। ତ ଦେଖୁନ୍ ଫ୍ରେଣ୍ଡମାନେ, ହାତ୍ଟା କିଛି ବି ମଇଲା ନି ହେଇ ଆଉ ଏନ୍ତା ପଲିଥିନ୍ରେ ଚକଟିଲେ କେନ୍ସି ଜାଗାରେ ବି ଲାଗେନି। ତ ଖଣ୍ଡିଆ ଖାବରା ହେଇଥିଲେ ବି ଆମକୁ ଏନ୍ତା ପଲିଥିନ୍ରେ ଚକଟିଲେ ବହୁତ ହି ସୁବିଧା ହେସି। ଦେଖୁନ୍, ଏନ୍ତା ଥାଲିରେ ମୁଇଁ ଏଟାକେ ରଖିଦଉଛେଁ। ତ ଦେଖିପାରୁଥିବେ ଫ୍ରେଣ୍ଡମାନେ, କେତେ ସୁନ୍ଦର ଆମର୍ ଅଟା ଚକଟା ହେଇଗଲା ବିନା ହାତ୍ ଲଗେଇକରି। ଆଉ ଦେଖୁନ୍, ପଲିଥିନ୍ରେ ବି ଯେନ୍ ତେଲ୍ ଲଗେଇଥିଲା, ସେଥିର୍ ଲାଗି ପଲିଥିନ୍ରେ ବି ନି ଲାଗି ଆଉ ସବୁ ଅଟା ଚକଟାଟା ଭଲ୍ସେ ବାହାରିଗଲା। ତ ଦେଖୁନ୍, ଏନ୍ତା ଟିକେ ଜଷ୍ଟ ଆମେ ଚକଟି ଦେମା ବେଲେ ଆମର୍ ରୁଟି ବନେଇ ପାର୍ମା, ଜଷ୍ଟ ଟିକେ ନ। ନେକ୍ସଟ ଆଇଡ଼ିଆ ଦେଖୁନ୍, ଆମେ ରୁଟିକେ ସମାନ ହିସାବେ କେନ୍ତା ଗୁଲା କର୍ମାଟା ଦେଖୁନ୍। ତ ଏନ୍ତା ବେଲନା ପିଢ଼ାରେ ଆପଣମାନେ ଏନ୍ତା ରୋଲ୍ ବନେଇଦେବେ ଆଉ ଚାକୁରେ ଏନ୍ତା କାଟିଦେବେ। ତ ଏନ୍ତା କାଟିଦେବାର୍ ଦ୍ୱାରା କାଣା ହେସି କି ଆମର୍ ଗୋଲାଟା ସମାନ ହିସାବେ ହେସି। ତ ଦେଖୁନ୍ ଫ୍ରେଣ୍ଡମାନେ, କେତେ ସୁନ୍ଦର, ମାନେ ସମାନ ହିସାବେ ଛୋଟ୍ ବଡ଼୍ ନି ହଏ। ତ ଆମେ ଅନୁମାନିକ୍ ଥି କଲେ ଛୋଟ୍ ବଡ଼୍ ହେଇଯାଏସି। ତ ଦେଖୁନ୍, ଏନ୍ତା କାଟିଦେଲେ କେତେ ବଢ଼ିଆ ସମାନ ହିସାବେ ଆମର୍ ଗୁଲାଟା ବନିଗଲା। ତ ନେକ୍ସଟ ଆଇଡ଼ିଆ ଦେଖମା। ଇଟା ଆମେ ଏକା ସାଙ୍ଗେ ଦୁଇଟା ରୁଟି କେନ୍ତା ବେଲମା ଦେଖୁନ୍। ତ ଆମର୍ ଗୁଟେ ରୁଟି ଯେତେବେଲେ ବେଲସୁଁ, ସେ ଜାଗାରେ ଆମେ ଦୁଇଟା ରୁଟି ଏକା ସାଙ୍ଗେ ବେଲମା ବେଲେ ଆମର୍ ଟାଇମ୍ ବି ସେଭିଂ ହେଇଯିବା, ଆମର୍ ଟାଇମ୍ର ବଚତ୍ ହେଇଯିବା। ଆଉ ଗୁଟେ ଜାଗାରେ ଦୁଇଟା ରୁଟି ବେଲଲେ ବି ବହୁତ ଆମର୍ କାମଟା ହେଇଯିବା। ତ ଦେଖୁନ୍, ଏନ୍ତା ହିସାବେ ମୁଇଁ ଦୁଇଟା ରୁଟିକେ ଏକା ସାଙ୍ଗେ ବେଲି ଦଉଛେଁ। ତ ଦେଖୁନ୍, କେତେ ବଢ଼ିଆ ହିସାବେ ଏନ୍ତା ଦୁଇଟା ରୁଟି ବେଲି ହେଇଗଲା। ତ ଟିକେ ଅଟାଟା ଟିକେ ଜାଦା ଦେବେ। ଆମେ ଯେନ୍ତା କି ଗୁଟେ ରୁଟି ବନାଲା ବେଲେ ଯେନ୍ତା ଦେସୁଁ, ତାର୍ ନୁ ଅଧିକା ଟିକେ ଦେବେ। ତ ଫ୍ରେଣ୍ଡମାନେ, I Hope ଇ ଆଇଡ଼ିଆମାନେ ଆପଣମାନଙ୍କୁ ଭଲ୍ ଲାଗିଥିବା। Thanks for watching.